ଗୋ, ଚିରି ହେଲା। ମଜା କାଁ ବୁଲଛେ ହାରୁ? ଏ, ତିନଟା ଧାଙ୍ଗରି, ଦୁଇଟା ଧାଙ୍ଗରି, ଚାର ବାଟି ସା। ଦୁଇଟା ଧାଙ୍ଗରି, ଚାରଟା ଧାଙ୍ଗରି, ପାଞ୍ଚ ବାଟି ସା। ଆହା। ଏ ଲାବୁ, ଏ କାଲିଆ, କେ ଜିତିଲୁ ବୋ? ଏ, କାଲିଆ। ଚୁନରି ଜିତିଲି ବୋ। କିଏ ପରେ ଲୋନ୍ କେ? ହଁ ବୋ, ଉଠେଇଛେଁ। କେତେ ହଜାର ଦେଲେ? ଏ, 20,000 ଉଠେଇଛେଁ। ବୋଇଲେ ଦେଖ ତ ପାପ୍ କେନ୍ତା କୁଚିଛେ, ହେଟା ବୋଲେ। ହଁ। ହେଟା ମୁଇଁ ବି ଭାବୁଥିଲି ବୋ। କେନ୍ତା ପଇସା ପତର ଧୁଇଛୁ ବା? ହଁ, ଧୁଇଛେଁ, ଯୋ ଯିମା ଯୋ। ଏ, ତୁମେ ତୁଇ ଯା ବୋ, ଆମର କେଁ ଲାଗୁଛୁଁ ବୋ, ସାଙ୍ଗ ବାଟ ବୋଲି କହୁଛେଁ। ଆରେ ତୁଇ ଆନି ଆବୁ ଯା, ଆମେ ଇନୁ ବଇଛୁଁ, ଆମେ ବସି ଯିମୁ, ତୁଇ ଆନି ଆବୁ ଯା। ହଁ, ଠିକ୍ ଅଛେ, ଠିକ୍ ଅଛେ। ଯା, ଯା, ଠିକ୍ ଅଛେ, ଯା। ମୁଇଁ ଆନି ଆବୁ। ଜଲଦି ଆବୁ, ହଁ? ହଁ, ହଁ। ହେ ବୋ ହାଡୁ। ହଁ। ସେ କାଲିଆ କେତେବେଲେ ଆଇବା ସେ ପୁହୋ କିଏ ଜାନେ ବୋ, ଦେଖ ତ ବୋ। କେତେବେଲେ ହେଲାନ, କେତେବେଲେ ଆଇବା ଯେ କିଏ ଜାନିଛେ ବୋ, ଦେଖ ତ ଦେଖ, ଫୋନ୍ ଫୁନା କରି ଦେଖ। ସେ ମୋର୍ ମେହେଜି ଯେ ସେ 3 ନମ୍ବର ଛୁଆର ଆଡୁ ଖବର ଦେଇ ପଠାଲାନ। ହଁ। ସେ କେତେବେଲେ ଆଇବା ଯେ କିଛି ଜାନି ନାଇଁ ହେବା। ଦେଖ ତ ଦେଖ, ହଉଛେ କେ ହାଡୁ ଦେ। ରହ, ଦେଖୁଛେଁ। ବୁଢ଼ୀ ନାଇଁ ଜାନି ବୁଲୁଥିବା। ମତେ ନୁହେଁ ଚିହ୍ନେ ତେରେ କେନ୍ତା ହେ ଯେ ମୁଇଁ। ଦେ ଦେବୁ ହେଲାନ। କେନ୍ତା ହେଲେ। ହଁ, ବଇଛୁ, ତୋତେ ତ ଅଟକି ଅଟକି ଦିନ ପୁନି ଗଲା ବୋ, ମେହେଜି ମୋର୍ ଡକେଇ ପଠାଲାନ। ହଉ, କେନ୍ତା ତ ବୋ, ଯୋ। ଚଲ୍, ଯୋ। ହେଆର୍ ଯୋ, ହେଆର୍ କି ଯୋ ବୋ। ହଁ। ଏ ମଦ କେନୁ ଆନଲୁ ବୋ? ଏ, ସେ ବୁଢ଼ୀ ନାଇଁ ଦିଆ ବୁଲୁଥିଲା ବୋ ମତେ। ହେ ବୋ। ହଁ। ଏ, ତୋର ବପୁ ହେବା ରେ। ନମ୍ବର 1 ହେ ତେନି ବୋ। ଏ, ଇତି ତ ଖେଲ ଖତମ କରିଦେମା ଆଉ। ହଁ। ଆଜ ଚଲେ ନୋଗା। ଏ ବୋ ହାଡୁ। ହଁ, କାଁ ବୋଲଛେ ବୋ? କଥାଟେ ସୁରପେଇ ଯୋ ଆମର୍ ଗାଁ ବୋ। କାଣା ବୋ? ସେ ମଙ୍ଗଲୁର କନ୍ୟା ଦେଖ ତ ବୋ, ସେ ଯାଏ ତ ବର୍ଷ ପଲାଲା। ନେଇ ବୋ, ଶୁନ୍ ନାଇଁ ପେଇଁ, କେନ୍ତା କରି ପଲାଲା ଗା ହେ? ହେ ବୋ, ଆଜକାଲ ମେହେଜି କୁ ନାଇଁ ଜାନିବୁ, ଗ୍ରୁପ ଚକର ଥି କେନ୍ତା ହଉଛନ୍ ଯେ ଆମର ତାର ମତାଲ ମାନକୁ ପେବି ମାନେ। ଯେ ହେଟା ଗ୍ରୁପ ବାଲା ସାଙ୍ଗେ ପଲେଇଛେ? ହଁ ବୋ। ଏତକର ତ କିଏ କାହାର ରେ ବାବୁ, ଚଟିଆ ବୁଲିଲା ଗାଁ ବାହାର, ଗ୍ରୁପ ବାଲା ସାଙ୍ଗେ ହେନ୍ତା ତ ସଭେ ପଲଉଛନ୍ ବଡ଼ ଭାଗି ଲୋ। ହେଟା ରେଟ୍ କହେଲୁ, ରେଟ୍, ରେଟ୍। ହଁ, କାଁ କର୍ମା କହ? ପଲାଲେ ଆମର କାଏଁ ଭାସୁଛେ, ସେ ମଙ୍ଗଲୁର ଭାସବା କେନ? ଏ ଜି, ଦେଖ ତ, ମୋର୍ ମେହେଜି, ଶଲା ମୋର୍ ଆଠଟା ଛୁଆ ହେଲେନ, କେବେ ମତେ ଏନ୍ତା ନୁହେଁ କରେ ଜି। ସହ ଦେବ। ବୋଲେ ପଛେ ଆମର ଖୁରି ବିନା ଗହନା କରିକିରି ପଇସା ଦଉଛୁ। ମତେ ତୋର୍ ଲାଗଲେ କାନି ଲାଗୁଛି, ବାକି କାଣା କହେମି କଥା ରେ? ବେଲେ ବନେ ଭଲ୍ ପାଉଥିବା ତ ତୋର୍ କନିଆ ତୋତେ। ନାଇଁ ହେବା ଟା ଭଲ୍ ପାଇ, ଦେଖ ତ କାଲ୍ ତାର୍ ଶାଢ଼ୀ ଗହନା କରିକିରି ମତେ ଇଟା ଲୁଙ୍ଗି ଗୁଟେ ଦେଇଛି। ହଁ। କମ୍ ଭଲ୍ ପାଇଛେ ବୋ। ଏ ବୁଆ, ଶାଢ଼ୀ ଦେଇଛେ ବୋ ତୋତେ। ଦେଖ ତ। ହଁ, ବଢ଼ିଆ ଅଛେ ବୋ ଲୁଙ୍ଗିଟା। ଆମରଟା କାଣା ବୋ ଫାଟି ଟୁଟି ଗଲାନ ଲୁଙ୍ଗି, ଦେଖୁଛୁ କି ନି? ହଁ, ଘିନି ବି ନାଇଁ ପାରବା ବୋ। କେନ୍ତା କରବୁ କହ? ଯାର୍ ଯେନ୍ତା ଭାଇ। ଯାର୍ ଯେନ୍ତା କପାଲରେ ଗୋପାଲ ଯେନ୍ ବୋଲସନ୍, ହେନ୍ତା ଏ ପୁରା। ଏଇ ରେ ବୋ। ଉଠ, ଉଠ। ଚାଲ। ସବୁବେଲେ ଚେସ୍ କଲେ ଥୁଡ଼ି ହେବା ବୋ। ଯେ କାଁ ହେଲା ରେ ଭାଇ? ଆମେ ଇଟା ସାଙ୍ଗ ଯିବୁ। ଯେ ଶୁନ୍ ତ, ଶୁନ୍ ତ। ହଁ। ତୋତେ ଲାଗଲା ନ କି ନି ବୋ? ମଦର କଥା କହେସୁ ବେଟା, ମଦର ଟାକି ଏ ରେ। ଏ ବୋ। ଆଠଟା ଛୁଆର ବୁଆ ଏ। ଏ, ଓ ତିନଟା ହେଲେ ତ କ୍ରିକେଟ ଟିମ୍ ହେଇଯିବା ରେ ପିଲା। ନାଇଁ ହେବାଟା, ମୁଇଁ ଫୁଟବଲ ବନାମି। ଫୁଟବଲ। ଫୁଟବଲ ଟିମ୍ କରବ ଏଇଟା। ହଁ। ଚାଲ, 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 ଉଠା, ମାର, ଉଠା, ଉଠା। ହଉ, ମୁଇଁ ଚେସ୍ ନାଇଁ କରେ, ମାର ଝାଡ଼। ଯେ ବି ଦେସି। ଏକ ନମ୍ବର ଲାଗଲା ରେ। ବାବୁ କାଲିଆ, ଏତେ ଅଗ୍ନି ବୋଲା ଯେ ଗଲା ବେଲେ ପିତେଲ ଯିମା କେଁ ବୋ? ଗଲା ବେଲେ ପିତେଲ। ନାଇଁ ରେ ପିଲା, ମୁଇଁ ଆଉ ନାଇଁ ପିଆଁ ରେ ପିଲା, ମତେ ପୁରା ଫୁଲ ଲାଗିଗଲା ନା, ଜାନିଛ କି ନି? ଇହାଦେ ଷ୍ଟାର୍ଟିଂ ହେଇଛେ, ତତେ ଲାଗିଗଲା ବୋ। ଏ, ମୋର୍ ହାଡୁ ଏଇଠି ଲାଗିଗଲା ବେ। ନାଇଁ ରେ ପିଲା, ମୁଇଁ ଆଉ ପିଇ ନାଇଁ ପାରେ ରେ ପିଲା। ତୁମେ ଯେନ୍ତା କରୁଛ କର ସେଟା। ବିକ, ପିଅ, ଯେନ୍ତା କରୁଛ କର। ଯାଇ ପାରବୁ କି ନି ସାଙ୍ଗେ? ଯିମି ବୋ, କେନ୍ତା ନାଇଁ ଯିମି? ତୁମେ ଡାଲେ ଡାଲେ ଗଲେ ମୁଇଁ ପତରେ ପତରେ ଯିମି। ତୁମେ ଯଦି ପତରେ ପତରେ ଯିବ, ମୁଇଁ ବତରେ ବତରେ ଯିମି। ଓ ଯଦି ତୁମେ ବତରେ ବତରେ ଯିବ, ମୁଇଁ ପୁରା ଚତରେ ଚତରେ ଯିମି। ରାଇଟ୍, ରାଇଟ୍ କହଲୁ, ରାଇଟ୍। ରାଇଟ୍ ରେ ହାଡୁ। ବେଟା, ଯୋ ସେ ଯିମା, ଯୋ, ଯୋ। ଉଠ, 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 ଉଠ। ଉଠ, ଉଠ। ଏ ବୁଆ। ଚାଲ ରେ, ଉଠ, କେନ୍ତା କରୁଛ ରେ? ଉଠ ରେ, ଉଠ। ନାଇଁ, ମୁଇଁ ପୁରା ମତେ ଉଠ ରେ। ଉଠ, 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 ଉଠ। ଉଠ। ଚାଲ, ଉଠ। ଏ ବୋତଲ। ଏ ଟୋକା ର, ମୋର୍ ଚପଲ ଛାଡ଼ି। ବୋତଲ, ବୋତଲ ନାଇଁ ନଉ କେଁ, ବୋତଲ? ବୋତଲ ଧର। ବୋତଲ ଧର, ଇଟା। କେନ୍ତା ହଉଛେ ରେ କାଲିଆ? କାଲିଆ କେ ଲାଗଲା ନା ରେ ପିଲା ପୁରା। ଧର ତ ରେ ବେ ଧର। ମୋର୍ ସିଗାରେଟ ଅଛେ, ମୁଇଁ ଢୁକେ ଲଗା ପିମା। ପିଅ ରେ ପିଲା, ମୁଇଁ ସିଗାରେଟ ର ପୁରା ଏଲାର୍ଜି ଆଏ, ଜାନିଛୁ କି ନି? ମାର ମାଚିସ୍। ଆନ୍ 25 ହଉ, 27 ହଉ, 28 ହଉ, 20 ବି ହଉ। ରେଟ୍ କାଣା? ଶୁନ୍ ତ ବୋ। ସେ କାଣା ଆଜି ନୂଆ ଗୁଟେ ଗୀତଟେ ବାହାରିଛେ, ସେଟା ଶୁନିଛୁ କେଁ? ଆରେ। କ୍ୟା ଗୀତ ହେ କହ ତ? ସେ ଯେନ୍ ବୋ ବଜଉଥିସି ଏନ୍ତା, ଜାଡ଼କି ନାଗଡ଼ି, ତାରକି ନାଗଡ଼ି ଯେନ୍ କରୁଥିସି। ସେ ଯେନ୍ ଝୁମକାଟେ ଲଗେଇଥିସି, ଯେନ୍ ରଙ୍ଗ ମିଠା ଏନ୍ତା ଏନ୍ତା କରୁଥିସି। ହଁ, ହଁ, ରାଇଟ୍। ଠିକ୍ କହେଲୁ। ଏଇ ଗୁରା ବେ ମେରା ପଦେ ଉଡ଼ାମି। ମାର୍ ଉଡ଼ା। ବାକି ସୋର୍ ତାଲ ଦଉଥିବୁ। ଉଡ଼ା ଏ, ବୁତଲ ଦେ ମତେ ଦେ, ବୁତଲ। ହଁ। ଦେ ମୁ। ମାର୍, ମାର୍, ମାର୍। ମାର୍। ର, ଟିକେ ଉଡ଼ାସି। ଉଡ଼ା, ଉଡ଼ା, ଉଡ଼ା। ଏ ବୁଆ, ବିନା ପେନ୍ ମିଶାଟା ପିନଉଛୁ ଗୋ ତୁଇ। ଏ, ମଦ ମୋର୍ ଚାଖନା ଏ ରେ। ୟା, ତୋର୍ କଳା ଏ ବୋ। ଚାଲ୍ ଉଡ଼ା, ଉଡ଼ା। ଏ ଲା, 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 ଲା। ଓହୋ! ବାଉରା ମନ୍, ପାଗଲା ମନ୍, ସବକେ କାଲିଆ! ହଁ। କାଁ ହଉଛେ? ରଜନୀଗନ୍ଧା। ଗାନା ଉଡ଼ାମି, ଆଜ୍ ପୁରା ଫୁଲ୍ ଗାନା ଗାମା। ଉଡ଼ା, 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 ଉଡ଼ା। ତୋତେ ନୁରେ ନୁରେ ମୁଇଁ। ଆହା। ଏ କାଲିଆ। ହଁ। ତୋତେ ନୁରେ ନୁରେ ମୁଇଁ କେତେ ଦୂର ଆଇଥିଲି। ହଁ, ମାର୍, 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 ଦେ, ଦେ। ଆହା। ଏ ବା। ତୋର ଲାଲା ଗାନା ଦେ। ଗା, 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 ଉଡ଼ା, ଉଡ଼ା, ତୋର ଗାନା ତ ପୁରା ମୋହନି ହବ ପୁରା। ମାର୍, ମାର୍, ମାର୍। କାଲିଆ, ପେନ୍ ପିଇବୁ କେ? ର, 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 ଗାନା ଗାବା। ମାର୍, ମାର୍, ଉଡ଼ା। ହେ ତୋର ବନ୍ଧନା ଲୁଗା ଗୋ ଚିରି ହେଲା। ବନ୍ଧନା ଲୁଗା ଗୋ ଚିରି ହେଲା। ମଜା କାଁ ବୁଲଛେ ହାରୁ। ଏ ତିନଟା ଧାଙ୍ଗରି, ଦୁଇଟା ଧାଙ୍ଗରି, ଚାର୍ ବାଟି ସା। ଦୁଇଟା ଧାଙ୍ଗରି, ଚାରଟା ଧାଙ୍ଗରି, ପାଞ୍ଚ ବାଟି ସା। ଆହା। ଯ, ଯ, ସେ ଜଟିଆ ଫଟିଆ ବୁଲୁଛନ୍ ଯ। କାଲିଆ ଫାଲିଆ ମାନେ ଇଟାର ପଇସା ନାଇଁ ଦେ, ଦେଖାମ ଯ। ହେ ଦେଖ, ଯଉଛନ୍ ହାଟୁ। ଦେଖ, ମଦ ପିଇଛନ୍ ଲାଗୁଛେ, ଦେଖ। ଏ ଜଟିଆ, ଏ ଜଟିଆ, ଏ ଜଟିଆ, ଶୁନ ତ, ଶୁନ ତ, ଶୁନ ତ। ହଁ, ହଁ। ଦେ ତ, ଭାଙ୍ଗ ଟିକେ ଦେ ତ। ଏ ର ରେ। ଜଟିଆ ଯା, ମାଷ୍ଟର ଡାକୁଛନ୍ ଯା। ଏ ବା, ମାଷ୍ଟର କାଏଁ ଡାକିଛେ ରେ? କାଣା କାମ କୁମା ବର୍ଗି ଥିଲା କେଁ? ହଁ, ଠିକ୍ କର, ଠିକ୍ କର। ଏ ବୋ। ଇଟା ଗଢ଼ାବାର୍ ଲାଗି ପଇସା ଦେଇଥିଲା ବୋ। ଗୁରୁ ବୁଝି ନେଇଛେ। ଆମକୁ ନା କହି ତୁଇ ଏକଲା ଗୁରୁ ବୁଝେଇ ନେଇଛୁ ବୋ। ଏ, ମୋର୍ ମେ ଛୁଆ ଆଠଟା ହେଇଗଲେନ, କାଁ କରବୁ ରେ? ପୁରା କୁଟୁମ୍ ବୁଡ଼ି ଗଲାନ ମୋର୍ ମେ। ଯା ରେ, ତୁଇ ଯା ରେ ପିଲା, ଗାଏଲ୍ ଖାଇବୁ, ଆମେ ତ ନାଇଁ ଯାଉ, ତୁଇ ଯିବୁ ବେ ରେ କାଲିଆ? ନାଇଁ, ନାଇଁ ଦାଦା, ମୁଇଁ ନାଇଁ ଯାଏ। ନାଇଁ, ହେତେ ଆମେ ସାଙ୍ଗ ବନ୍ଧୁ ଯୋ, ପିଟମା କାଣା କହେଲେ ଯୋ। ଆଚ୍ଛା, ଚାଲ କହୁଛେ। ଯୋ, ଯୋ, ଚାଲ। ମାଛ ହେଲେ ନା ଦେଖ। କ୍ୟାଁ ଯାଇଥିଲ ବୋ ମାନେ? ଇଟା ଟିକେ ଯାଇଥିଲୁ। କାଲିଆ ତ ଯାଇଥିଲା। ଇଟା ଟିକେ ଟିକେ ମାରିଛୁ, ଜୋର୍ ନାଇଁ ମାରି, ଟିକେ ଟିକେ ମାରିଛୁ ଇଟା। ସେ ଇଟା କେନ୍ତା କଲ? ସେ ପାଏନ୍ ଇଟା ତ ବର୍ଷା ତ ସରାବ ନି ଆନ ତମେ, ଇଟା ବଢା ବଢି କିଛି ନାଇଁ। ଇଟାକେ ପଚରୁନ୍ ଆଜ୍ଞା। ଇଟାକେ ପଚରୁନ୍। କାଁ ଜଟିଆ, କାଣା ହେଲା ହାଲଚାଲ? ହାଲଚାଲ ବୋଇଲେ ଗ୍ରୁପ ପଡ଼ି ଯାଉଛେ ହୋ, ପାଞ୍ଚଟା ଛଅଟା, କାଁ କରବ ମାଲିକ? ଆମକୁ ଆଜ୍ଞା ଶୁନୁନ୍, ଇ ପଇସା ଟଙ୍କାଟେ ନାଇଁ ଦେଇ। ଇଟାକେ ଯେନ୍ତା କରବେ କରୁନ୍। ମତେ କହିଲେ ଯେ ଆମେ ଚାରଟା ଛଟୁଆ ନେଇ କରି ଯିମି। ହଁ। 4 ଦିନ ବୋଇଲେ ପଇସା 20,000 ନେଇ ଗଲ। ଦେଖା ଦେଖା ଜଟିଆ ବି ନେଇଛେ ବୋଇଲେ, ତାପରେ ହାଡୁ ବି ନେଇଛେ ବୋଇଲେ, ତାପରେ ଆମର କେନା କି ଆମର କାଲିଆ ବି ନେଇଛେ ବୋଲି କହୁଛନ୍। ହେ ବୋ। ହେନ୍ତା କହିଯିବୁ। କବାର ଭଲ୍ କାମ କରୁଛ କହ ତ। କାଁ କର୍ମା କହ? ଇଟା କାଁ ଧରିଛ ହାତେ? ଇଟା ଆମର ଉଷୋ ଏ। କେନ୍ଥି ଲାଗୁଛେ? ଉଷୋ, ହଁ, ଉଷୋ, ଉଷୋ, ଉଷୋ ଏ। କେ କାମେ ଲାଗୁଛେ ଇଟା? ଖାସି, ଖାସି। ଖାସି ହେଲେ ଇଟା ପିଇନେଲେ ସଡନ କଲା, ଫକ୍ କଲା ଛାଡ଼ି ଯିବା ଇଟା। ଏ କେନ୍ ଦୁକାନେ ମିଲସି? ଇଟା ସେ କାଁ କରବ ବୋଲୁ? ସେ କେଁ ବୁଢ଼ୀ କି, କେଁ ବୁଢ଼ୀ? ମକ୍ସିର, ମକ୍ସିର। ମକ୍ସିରର ମା ଦେସି, ମକ୍ସିରର ମା। ମକ୍ସିରର ମା। ଦେଖମା ତ। ଦେଖ, ଦେଖ। ଚଲୁଛେ ଇଟା? ହଁ, ନମ୍ବର 1 ଏ ହୋ। ଉଷୋ କେନ ଖମା ଇଟା। ଖମା? ହଁ। କେଁ ଖମା ନାଇଁ? ଦାରୁ। ମଦ? ହଁ। ୟା ତ ମଦ ୟା କହୁଛନ୍ ଯେ। ମଦ ନାଇଁ ନ, ଇଟା ମଦ ନାଇଁ, ସେଟା ଉଷୋ ଭରା ହେଇଛେ। ଇଟା ଉଷୋ ବନେଇଛନ୍। ହଁ। ନାଇଁ ତ କୁଆଡ଼େ କରୁଛ? ଦେଖୁଛ କି ଡେନା ମାନେ କେଡ଼େ କେଡ଼େ ହେଲାନ ମଦ ପିଇକି, ଦେଖୁଛ? ହଁ, ଡେନା ହେଇଛେ, ଡେନା ହେଇଛେ, ହେଇଛେ। ହେଇଛେ। ହେଇଛେ, ଡେନାଟା ହେଇଛେ। କେତେ ପିଇଲନ ଆଜକା? ଏଇଟା ତ ଗୁଟେ ପିଇଛୁ, ଏଇ ଗୁଜରା ପିଇଛୁ। ଟିକେ ଟିକେ ପିଇଛୁ ହୋ ଆଜ୍ଞା। ଏ କେତେ ଟଙ୍କା ପଡୁଛେ ଆଉ? ଗୁଟେ ପିଇଛୁ, ଏଇଟା ଗୁଟେ ରଧା ପିଇଲୁ ଆଉ ଏଟା ତ ଏଇଛୁ ବାଟେ ଏତେ ଲେଇଛୁ ଆଉ। ତୁମେ କେତେ କମଉଛ ଇହାଦେ? କାଏଁ କୁଆଡ଼େ କମ୍ କହୁଛ ବୋଲଛେ? ଆମର କମାନି ହଉଛେ 300। ଆର୍ ମଦ ପିଉଛୁ 600। ମନେ କମଉଛ, ମନେ କମଉଛ। ତମରଟା? ମୁଇଁ ସିରକୁଟି ଗାର୍ଡ ଅଛେଁ। ହଁ। ସିରକୁଟି ଗାର୍ଡ ଅଛେଁ, ମୋର୍ 51 ଥି ପଇସା ପଡ଼ସି। ହଁ, ତୋରଟା? ମୁଇଁ ବୁଲୁଛେଁ ଆଜ୍ଞା। କିଛି କବାର୍ ନାଇଁ। ନାଇଁ। ଏ ଆଜ୍ଞା ଗ୍ରୁପ ଉଠେଇଛେ, ଗ୍ରୁପ ଉଠେଇ କରି ଆମକୁ ପିଏଇଛେ ଇହାଦେ। ଆମେ ପିଇ କରି ଆଇଛୁ। କାଁ ବୋଲଛୁ ଜଟିଆ? ରେଟ୍ କହୁଛୁ ହାଡୁ ରେ, ପୁରା, ପୁରା। ପିଏଇଛେ ଆଜ୍ଞା, ପିଏଇଛେ। ହଁ। ବଡ଼, ଏଇଟା ଆମର ଜିଗର ଦୋସ୍ତ। ଏଇଟା ଆମର ଜିଗର ଦୋସ୍ତ। ଏଇଟା ଆମର କଲିଜା। ଆସ ଟିକେ ବସମା, ଆସ, ଏନକେ ଆସ। ଏ, ମଦ, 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 ଆଜ୍ଞା, ଦିଅ, ମଦ, ମୋ କଥା ମାନବ କି ନାଇଁ? ହଁ, ବୋଇଲି, ବାକି ଆସ, ବସ, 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 ର, ବସ, ବସ। ର, ଟିକେ ଢୁକେ ପିଇ ଦେସି। ବୁଢ଼ୀ ମଦୁଆ ଲେ ହୋ। ମାର, ମାର, ମଦ ମାର। ଜଟିଆ, ଏ ଟିକେ ହୋ। ଏ କାଲିଆ ଆଉ ଏ ହାଡୁ ବି ବନାନା କରବା। ନାଇଁ, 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 ମୁଇଁ ଆଉ ନା ମାରେ, ମୁଇଁ ଆଉ ନା ମାରେ। ମୋର୍ ନା ଜଟିଆ, ମଦ ପିସି ମାଠିଆ ମାଠିଆ। ତୋର୍ ନା କେନ୍ତା ହେବା? ମୋର୍ ନା ହାଡୁ, ମଦ ପିସି ପୁରା ଗଡୁ ଗଡୁ। ତୋରଟା? ମୋର୍ ନା କାଲିଆ, ମଦ ପିଇଲେ ଫୁଲ ଗୁଲିଆ। ଆରେ ଠିକ୍ ଅଛେ, ଟିକେ ବସ, ଆସ, ବସି, ବସି, ଆସ, ବସି। ହଁ ଆଜ୍ଞା, ବସମା। ପୁରା, ପୁରା ବସମା। ବସ। ଆରୁ ଆ। ଭଲ୍ କବାର୍ କରୁଛ କେଁ ବାବୁ ମାନେ? କହ ତ, ଭଲ୍ କବାର୍ ହଉଛେ କି ନାଇଁ ଭାଇ? ଭଲ୍ କବାର୍ ବେଲେ ପୁରା ଭଲ୍ ହଉଛେ ଆଜ୍ଞା, ଆମେ କେଭେ ମାରସୁଁ, କେଭେ ନାଇଁ ମାରୁ। ଏ ଜିଟା ମୌସମ ଟିକେ ପାଗ୍ ଟିକେ ଭଲ୍ ଥିଲା ବୋଲି ଆମେ ପିଇସୁଁ। ହାଡୁ, ତୁଇ ବିହା ହେଲୁ ନା? ହଁ, ମୁଇଁ ବିହା ହେଲି ନା, ମୋର୍ ଦୁଇଟା ଛୁଆ ବି ଅଛନ୍। କେନ୍ ଗାନୁ ବିହା ହେଲ? ମୁଇଁ ଇଟା ସାଲେପାଲି ନୁ ବିହା ହେଲି। ଓହୋ, ସେ ଭୁକ୍ତା ଆଡ଼େ ଯେନ୍ ଅଛେ କେଁ? ହଁ, ଭୁକ୍ତା ଆଡ଼େ ଯେନ୍ ଅଛେ, ସାଲେପାଲି। ଗାଡ଼ି ଫାଡ଼ି ସବୁ ରଖିଛ କି ନାଇଁ ରଖି? ଗାଡ଼ି ଆମରଟା ଅଛେ। ସେ କାଣା କି ସୁଜୁକି, କାଣା ଗାଡ଼ି ବୋ ଏଟା, ସୁଜୁକି, ସୁଜୁକି ଗାଡ଼ି ଅଛେ। ଏଟା ସୁଜୁକି ନାଇଁ, ସେ ଛୁଚକି ଏ। ଯୁଡ଼େ ଛୁଆ ହେଇଛନ୍। ହଁ, ଦୁଇଟା ଛୁଆ ଅଛେ। ଏ, ମୋରଟା ଆଜ୍ଞା ଛାଡୁନ୍, ମୋରେ କହେମି ବୋଲେ ଆଜେ କଥା କହିଲି। ମୋରଟା ଲକ୍ଷ୍ମୀ ପୁରାଣ ବନ୍ଦନା। କେନ୍ତା? ଭଲ୍ ପାଇଲି ଆଜ୍ଞା, ଓ ଆନି ଆଇଲି। ହେଁ। କେତେଟା ଛୁଆ ହେଇଛନ୍? ଓ ନମ୍ବର ଅନୁସାରେ। ହଁ। ଗନ୍ତି ନାଇନ? ଗନ୍ତି ବେଲେ 8 ନମ୍ବର ତକ। ଆଠଟା ଅଛନ୍ ଛୁଆ। ନା ମାନେ ସୋର ପେସ? ନା ବେଲେ ନମ୍ବର ଅନୁସାରେ ବୋଇଲି ପରେ 1, 2 ବୋଇଲେ ସେ ଆସେ। ହଁ, ଥରେ ବିହା ହେଇଛେ ଆଜ୍ଞା। କେନ୍ ଗାନୁ ଏଟା? ଏ ଜହନା ତୀରେ ମରି ଯିବୁ। ସୋହେଲା ଆଡ଼େ ଆଜ୍ଞା। ଇଟା ମଦୁଆର 1 ନମ୍ବର ଏଇ ମାନେ। ଆଜ୍ଞା, କଥା ଚିହ୍ନି ନା ମଦ ପିଉଛ ଡେଲି? ନାଇଁ, ଆମେ ଡେଲି ନାଇଁ ପିଉ। ଇଟା ସେ ଗୁରୁ ଉଠେଇଥିଲା, ସେ ଗୁରୁ ଉଠେଇଥିଲା ବେଲେ ଇଟା ଆନି କରି ପିଇଛୁ। ଏଟା ଖୁସିରେ ମାମଲା ଏ। ବଡ଼ ମୋଟି ମାମଲା ଏ। କେତେ ଟଙ୍କା ଗୁରୁ ଉଠେଇଛୁ? 20,000 ଆଜ୍ଞା। କେତେ ଟଙ୍କା ମଦ ପିଇ ଆନିଛ? ଏଟା ଟଙ୍କା 200 ପଡ଼ଲା। ଓହୋ, କମାନି ଧମାନି? କମାନି ତ ଇହାଁ ନାଇଁ ଯିବାର ଆଜ୍ଞା, ନୂଆ ନୂଆ ଇଟା ବିହା ହେଇଛେ। ଓହୋ, ତୋର ଟା ଯିବୁ? ମୁଇଁ କହିଲି ପରେ ଆଜ୍ଞା, ଦିନକ 300 କମାନି ହେଲେ ମଦ ପିସି 600। ମୋର୍ ନାଁ ହେଲା ଜଟିଆ, ମଦ ପିସି ମାଠିଆ ମାଠିଆ। ଘନେ ପିଇ ନେଇଛେ କେଁ ବୋ? ହଁ, ପିଇଛନ୍, ପିଇଛନ୍। ତମେ ଟିକେ ବୁଝାବାର କଥା ବୋ ତାକୁ। ତମେ ମାନେ ବି ସେ ସାଙ୍ଗେ ପିଇ ନଉଛ, ତାକର ଆଠଟା ଛୁଆ ପରେ। ଆଠଟା ଛୁଆ ହେଲା ଯେ ସେ ଆମକୁ କହିଛେ ବୋଲି ଆମେ ପିଏଇଛୁଁ। ସେ ଆମକୁ କହିଛେ ବେଲେ ଆମେ ପିଏଇଛୁଁ। ଖାପି ଲୋକ ନେ ବୁତର ସେ ପିଇ ବୁତର ଫେକେ ଚିପା ହଉଛି ଯେ। ଏ ଅନ୍ କରି ଲଗା ରେ, ଅନ୍ କରି ଲଗା। ଲାଗଲା ଯେ। ତମେ ଏଟା କେତେ ନୁ ବାହାରଲ ନ ଘରୁ? ଆମେ ଇହାଦେ ଇଟା ଏନୁ ପିଇଲୁ, ଇଟା ଏଗୁତି ହଉଥିଲୁ। ଇଟା ପୁଇ ଭଲ୍ କାମ ନାଇଁ କରେ ବାବୁ ମାନେ। ତମେ କେଡ଼େ ମାନେ ପିଲାମାନେ ହୋ। ଯେ ଇଟା କେଁ ଅଛି ଆଜ୍ଞା, ଇଟାର ତ ପୁରା ଏକ ନମ୍ବର କାମ ଏଇଟା, ଏକ ନମ୍ବର ଆମର ମେଡିସିନ ଏଇଟା। ଇଟା ଯେନ୍ ବି ଘିନିଥିବ, ଲୁକି କରି ଘିନିଥିବ। କିଏ ତ ତୁମକୁ ଡାଇରେକ୍ଟ ନାଇଁ ବିକେ। ଲୁକି କରି ଘିନଛୁ। ଏଟା ନାଇଁ ଠକବାର ଆଜ୍ଞା। ନାଇଁ, ଦେଖ, କେନ୍ତା ଜିନିଷ ଯେ ଲୁକି କରି ବିକ୍ରି ହଉଛେ। ନାଇଁ, ନାଇଁ, ଲୁକି କରି ଘିନଛୁ। ଭାବ। କେନ୍ତା ଜିନିଷ ଭାବ ଏଇଟା ଯେ ସେମାନେ ଡାଇରେକ୍ଟ ବିକି ନାଇଁ ପାରବା। ଏଥି ରୟାଲ୍ଟି ପରେ ଦଉଛନ୍। ହଁ, ହଁ, ଦଉଥିବେ। ଏଟା ଆମେ ନାଇଁ ଜାନି କେନ୍ଟା ରୟାଲ୍ଟି ଫୁଏଲ୍ଟି, ଏଟା ଆମେ ଏତେ ଆମେ ପଢ଼ା ଲିଖା ଟିକେ ନାଇଁ ସେ। ଏ ହେବାଟା ପଢ଼ା ଲିଖା ନୁହଁ ଯେ ତମେ ଭାବି କରି ପିଅ ରେ ପିଲେ, ଏଇଟା ମାନେ କେଭେ ଦିନେ ପିନେ ପିଅ। ଏଇଟା ଆଠଟା ଛୁଆ, ତମର ଗୁଟେ ଗୁଟେ ଯୁଡ଼ି ଛୁଆ ଅଛନ୍, ଏଇଟା ଆଠଟା ଛୁଆ, ଆଠଟା ଛୁଆ। ସାର୍ଟ ବି ଘିନି ନାଇଁ ପାରୁଥିବା ତାର ଲାଗି। ନାଇଁ, ସାର୍ଟ ତ ବେତିଲେ ତ କୁଣକୁଣିଆ ହେଇଛେ ଆଜ୍ଞା। ନାଇଁ, ନାଇଁ, ସାର୍ଟ ନାଇଁ, ଲୁଙ୍ଗିଟେ ଗୋଟେ ଛୋଟେ ଗୋଟେ ଲୁଙ୍ଗି ଅଛି। ନାଇଁ କେଁ? ଫାଟି ଫୁଟା ଗଲା ସେଟା। ମାନେ ଇନ୍ଦା କବାର କଣ କେନୁ ହେବା ସେ? ତମେ ଇଟା କେଭେ କରବ, କେନେ କରବ, କେନ୍ତା କେନ୍ତା କରବ, ପଇସା ଘୁଞ୍ଚାବ? ନାଇଁ, ନାଇଁ, ଇଟା ଗଢ଼ମା। କେମେ ଗଢ଼ବ କହ? ଇଟା ଗଢ଼ମା। ପାରବ ଗଢ଼ି କି ଇହାଦେ ପିଇଛ ବୋଲି କହୁଛ? ଇହାଦେ ତ ନାଇଁ, ପିଇଛୁ ବୋଲି ନାଇଁ, ଇଟା ଗଢ଼ମା। କେଭେ ଗଢ଼ମା ଜୁଟିଆ? ଇଟା ଅଷାଢ଼ ଢୁକବା ବେଲେ। ଏଟା ଗଢ଼ି ନେମୁ 1 ତାରିଖ ଆଡ଼େ ଗଢ଼ି ନେମୁ। 1 ତାରିଖ ଆଡ଼େ ଗଢ଼ି ନେମୁ ଆଜ୍ଞା, 1 ତାରିଖ। ଆମର ମେହେଜି କୁଟୁମ୍ ବି ଗଢ଼ି ଲାଗବେ। ହଁ, ତ ହେଟା ଦେଖ ତମର ଉପରେ। ନାଇଁ, ମୋର ଆଠଟା ଛୁଆ ଅଛନ୍ ଆଜ୍ଞା, ଚିନ୍ତା ନାଇଁ କର, ସବୁ ଗଢ଼ି ନେବି। ଛୁଆମାନକୁ ନାଇଁ କହବୁ, ଛୁଆମାନକୁ ତ ପାଠ ପଢ଼ାମା, ଛୁଆମାନକୁ। ନାଇଁ, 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 ଆମର ଠିକ୍ କର ଟିକେ, ମୋର ଛୁଆମାନକୁ ପାଠ ପଢ଼ା। ପାଠ ପଢ଼ା ହେଲେ ମୁନୁ ସବୁ ଆଠ ଆଠଟା ଛୁଆ ନାଇଁ ହେଲେ ବିହା କଲେ ତୁଇ ପାଗଲ ହେଇଯିବୁ। ଢୁକେ ଯାଉଛେ ପିଇ ନେସି। ହଉ, ନାଇଁ ପିରେ ବାବୁ, ବହୁତ ହେଲାନ। ଏ ନଟିଆ ଜହ ନାଇଁ ପିରେ। ହେ, ଫିକ। କଥା ମାନବ କି ନାଇଁ? ମାନମା ଆଜ୍ଞା। ଫିକ, ଫିକ, ବୋତଲ ଫିକ। ନା, ଫିକି ନେ। ବୋତଲ ଫିକ। ତମେ ଦେଖ, ସବେ ବିହା ଗୁଟେ ଗୁଟେ ହେଲନ। ତମେ ଇ ମଦ ପେନ୍ ଧନ୍ଦାଟା ଛାଣି ନ ପୁରା। ଛାଣି ନ। ଇଟା ବେକାର ଧନ୍ଦା ଏ। ଇଟା ପରେ କେଡ଼େ କେଡ଼େ ଲୋକ୍ ନାଇଁ, ତମେ ଦେଖ, କେନ୍ତା ଚଲତ ଇହାଦେ ଆରାମ ସେ। କାଁ ଦିଛ ଦେଖ ତ, ମାଗି ଖେଲା ଲୋକ୍ ଦିଶୁଛ। ହଁ, ନାଇଁ କେଁ? ହଁ। ଆଜ୍ଞା, ଠିକ୍ କହୁଛନ୍। ଠିକ୍ କହୁଛ, ଠିକ୍ କହୁଛ। ତମେ ଭୁଲି ମଦ ପେନ୍ କେ ଛାଣି ନିଅ। ହଁ ଆଜ୍ଞା, ପୁରା ଛାଡ଼ମା। ନାଇଁ କେଁ? ମଦ ପେନ୍ ଛାଣି ନିଅ, କେଭେ ବିହା ହବ ନା କାହାର ଗୁଟେ ହେଲା, ଦିନେ ପିନେ ସରିଗଲା କଥା। ଇ ଜଟିଆ ଯେନ୍ଟା କହେସି, ସତ୍ କହେସି ଆଜ୍ଞା। ମୁଇଁ ମୋର୍ ଜଟିଆ ନାଇଁ, ହାଡୁର୍ କଥା ବି କହୁଛେ, ସେଟାର୍ କଥା ବି କହୁଛେ ଆମର୍ କାଲିଆ। ନାଇଁ, ନାଇଁ। ଆଜୁରେ ଶପଥ କରୁଁ। ମୋର୍ ଛୁଆର୍ ନାଁଥି ଶପଥ କରୁଛେଁ ଆଜ୍ଞା, ମୁଇଁ। ଶପଥ କର। କସମ ଖାଉଛେଁ। ହଉ, ହେନ୍ତା କର। ଆଜୁ ଠାଲୁ ଆଉ ପିଉ ନାଇଁ। ଆଉ ନାଇଁ ପିଅ। ମୋର୍ କଥା ଟିକେ ମାନ, ଆଉ ଆରାମ ସେ ତୁମେ ରହ, କିଛି ନାଇଁ, ଚଲବା। ପାରବ ତ? ଠିକ୍ ଅଛେ ଆଜ୍ଞା। ହଁ, ମଦ କେ ପୁରା ବାଏ ବାଏ କରିନେବ। ହଁ। ଆଉ ମଦ କେ ନାଇଁ, ପୁରା ହାତ ବାଧା ହେ। ବାଧା। ବାଧା ହେ। ହଁ। ବାଧା ହେ। ଆଜ୍ଞା ନମସ୍କାର। ଆମେ ଇ ଯେନ୍ ଭିଡିଓଟା ଯେନ୍ ବନାଲୁ, ଷ୍ଟୋରି ମାଧ୍ୟମରେ ବନେଇଛୁଁ, ଇଟା ନିଜର୍ ଦେହକେ କେହି ନାଇଁ ନେବ। ଆଉ ଆମେ ଏତେ କହେମୁ ଯେ ଇଟା ତୁମେ ଏନ୍ଜୟ କରବାର୍ ଲାଗି ଇଟା ବନା ହେଇଛେ, ଯଦି କେନୁ ଭୁଲ୍ ଭାଟ୍ ବି ଯଦି ଥିବା ବେଲେ ମାଫ୍ କରିନେବ। ଆଉ ଇ ଷ୍ଟୋରିକେ କେହି ନିଜର୍ ଦିହିକେ ବି ନାଇଁ ନେବ। ଆଉ ଇଟା ନୂଆ ଶିଖିଛୁଁ, ଯଦି ତୁମେ ଯଦି ସପୋର୍ଟ ଟିକେ କରବ ବେଲେ ଆଗକେ ବଢ଼ମା। ଆଉ ଟିକେ ଇ ଭିଡିଓକେ ଟିକେ ଲାଇକ୍ କରବ ଏଣ୍ଡ ସେୟାର ବି ଟିକେ କରବ ଆଉ ସବସ୍କ୍ରାଇବ୍ ଟିକେ କରବ ଯଦି ଭଲ୍ ଲାଗଲା ବେଲେ।